ଆମର୍ ଇ କୋଶଲ ମାଟିର କଲାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ୍ କର। କିନ୍ତୁ ଭୁବନେଶ୍ୱର ରାଧା ଯେତେବେଲେ ଆସଲେ, ଆଜ୍ଞା। ସେମାନେ 2 ଘଣ୍ଟା ଟପେ ନେଇ ଗଲେ। ଆଜ୍ଞା, ଆଜ୍ଞା। ବିଭିନ୍ନ ଆଜ୍ଞା 3 ଘଣ୍ଟା ଟପେ ନେଲେ। ଆଜ୍ଞା। କିନ୍ତୁ ଭୁବନେଶ୍ୱର ଆଜ୍ଞା, ଆଜ୍ଞା। ବାବୁରେ, ଏ ମୁଇଁ ସେ ଗୋପପୁରର କଳା ଚାନ୍ଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଆରେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ମଧୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ। ହେଲେ ତରିଲେ ବ୍ରଜ ନାରୀ। ହଁ, ପିଲା। ବାବୁରେ, ହଁ, ହଁ। ସେ ବ୍ରଜ ନାରୀଙ୍କ ପୟରେ ମନ ମନୋହରି ଅନ୍ତରେ। ତେଣୁକରି କାଁ ହେଇଛି? ହଁ, ହଁ। ଏ ମୁଇଁ ତ ଗୋପପୁର କଳା ଚାନ୍ଦ। ମୁଇଁ ତ ଗୋପପୁର କଳା ଚାନ୍ଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଆଚ୍ଛା। ଗୋବିନ୍ଦ ନାମକୁ ଗୋ ମାତା ଦେଲି। ଗୋବିନ୍ଦ ନାମକୁ ଗୋ ମାତା ଦେଲି। ଆରେ ଗୋବିନ୍ଦ ନାମକୁ ଗୋ ମାତା ଦେଲେ। ଗୋ ମାତା ଦେଲେ। ବାବୁରେ, ହଁ, ହଁ। ଯେ କାଳେ ଇନ୍ଦ୍ର କରିଲା ବିବାଦ, ଯେ କାଳେ ଇନ୍ଦ୍ର କରିଲା ବିବାଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ବାବୁରେ, କାଣା ହେଇଛେ ଜାଣିଛୁ? ହଁ, ହଁ। ଦିନେ କୃଷ୍ଣ ଏବଂ ଇନ୍ଦ୍ରଙ୍କର ବିବାଦ ଚାଲିଥିଲା। ବିବାଦ ଚାଲଲା। କେନ୍ତା ବତରେ? କେନ୍ତା ବତରେ? ଆରେ କୃଷ୍ଣ, ହଁ। ତୋର ଗୋପପୁରକେ ଉହଲେଇ ଦେମି, ଭସେଇ ଦେମି, କାହାକେ ରଖି ନି ଦିଏ। ଏଟା କିଏ କହିଲେ? ଇନ୍ଦ୍ର କହିଲେ। ହେଲେ ବାବୁରେ, ଭଗବାନ ଗାଳି ସହେସନ୍, ଗର୍ବ ନାଇଁ ସହନ୍। କେନ୍ତା ବତରେ? ଆରେ ଗର୍ବ ଗଞ୍ଜନ ନର ହରି। ଗର୍ବ ନ ସହନ୍ତି କାହାରି। ଭଗବାନ କେବେ କାହାର ଗର୍ବ ନାଇଁ ସହନ୍। ହଁ, ହଁ। ତେଣୁକରି କାଁ ହେଇଥିଲା? ଇନ୍ଦ୍ର ପାଞ୍ଚି ଥିଲା। ବାବୁରେ, ଇନ୍ଦ୍ର ପାଞ୍ଚି ଥିଲା ଗୋପକୁ ନାଶିବି ରେ। ଇନ୍ଦ୍ର ପାଞ୍ଚି ଥିଲା ଗୋପକୁ ନାଶିବି, ତକ୍ଷଣେ ଟେକିଲି ଗିରି। ବାବୁରେ, ଇନ୍ଦ୍ର ପାଞ୍ଚି ଥିଲା ଗୋପକୁ ନାଶିବି, ତକ୍ଷଣେ ଟେକିଲି ଗିରି। ଅଙ୍ଗୁଳିରେ ଗିରି ଗୋବର୍ଦ୍ଧନ ଧରିରେ, ରଖିଲି ଗୋପର ଶିରୀ। ଇନ୍ଦ୍ର ପାଞ୍ଚି ଥିଲା ଗୋପକୁ ନାଶିବି, ତକ୍ଷଣେ ଟେକିଲି ଗିରି। ଅଙ୍ଗୁଳିରେ ଗିରି ଗୋବର୍ଦ୍ଧନ ଧରି, ରଖିଲି ଗୋପର ଶିରୀ। ଦ୍ୱିତୀୟ ଗୋବିନ୍ଦ ଏପରି ହୋଇଲା, ଦ୍ୱିତୀୟ ଗୋବିନ୍ଦ ଏପରି ହୋଇଲା। ବାବୁରେ, ଇଟା ବୁଝ ଜ୍ଞାନୀ କୋବିଦ, ଇଟା ବୁଝ ଜ୍ଞାନୀ କୋବିଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ମୁଇଁ ସେ ଗୋପପୁର କଳା ଚାନ୍ଦ, ମୁଇଁ ସେ ଗୋପପୁର କଳା ଚାନ୍ଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ବାବୁରେ, ପ୍ରଥମ ଗୋବିନ୍ଦ କେନ୍ତା କରି ହେଲା ଜାନଲୁ, ଦ୍ୱିତୀୟ ଗୋବିନ୍ଦ ବି କେନ୍ତା କରି ହେଲା ଜାନଲୁ, ହେଲେ ତୃତୀୟ ଗୋବିନ୍ଦ କେନ୍ତା କରି ହେଇଛେ? ଏ ବାବୁ, ଆଗୋ ଆଦି ମାତା ଦେଖ ଗୋମାତା ରୂପରେ ଜନ୍ମିଲେ ଗୋପପୁରେ। ଆଦି ମାତା ଦେଖ ଗୋମାତା ରୂପରେ ଜନ୍ମିଲେ ଗୋପପୁରେ। ଜନ୍ମିଲେ ଗୋପପୁରେ। ସେ ଗୋ ମାତା ସେ ବି ମୁଇଁ ଦିନ କାଟିଲି, ଜନ୍ମି ଗୋପାଳ କୋଳରେ। ତୃତୀୟ ଗୋବିନ୍ଦରେ ପରି ହୋଇଲା, ତୃତୀୟ ଗୋବିନ୍ଦରେ ପରି ହୋଇଲା। ବାବୁରେ, ଆଦି ମାତା ଯେତେବେଲେ ଗୋପପୁରରେ ଗୋମାତା ରୂପରେ ଜନ୍ମ ହେଲେ, ମୁଇଁ କାଁ କଲି? ଗୋପାଳ କୁଳରେ ଜନ୍ମ ହେଲି, ଆର୍ ଗୋମାତାର ସେବା କଲି। ତେଣୁ କାଁ ହେଲା? ତୃତୀୟ ଗୋବିନ୍ଦ ନାଁ ପାଇଲି ମୁଇଁ। ଏ ବାବୁ, ତୃତୀୟ ଗୋବିନ୍ଦରେ ପରି ହୋଇଲା, ତୃତୀୟ ଗୋବିନ୍ଦ ପରି ହୋଇଲା। ମୂର୍ଖ ବିପିନ ଯୋଡ଼ିଛି ପଦ, ମୂର୍ଖ ବିପିନ ଯୋଡ଼ିଛି ପଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ମୁଇଁ ସେ ଗୋପପୁର କଳା ଚାନ୍ଦ, ମୁଇଁ ସେ ଗୋପପୁର କଳା ଚାନ୍ଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ବାବୁରେ, ତାରପରେ କାଣା ହେଇଛେ? ତୃତୀୟ ଗୋବିନ୍ଦ ତାକରେ ମୋର୍ ନାଁ ହେଇଛେ। ହଁ, ହଁ। ତେଣୁକରି ମତେ କାଁ ବଲସନ୍? ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ବଲସନ୍। ବାବୁରେ, ହଁ, ବେଟା। ଆର୍ ସେ ଗୋପପୁରର କଳା ଚାନ୍ଦ ବଲସନ୍। ହଁ, ହଁ। ହଁ ଭାଇ। ତ ତେଣୁକରି କାଁ ହେଇଛେ? ହଁ, ହଁ। ଆମେ ଧୀରେ ଧୀରେ ଟିକେ ଆଜି ଆଗକେ ଯିବାକେ ପଡବା। ହଁ, ହଁ। ବାବୁରେ। ହଁ। ବାବୁରେ। ଓ! ସେ ଆଜ୍ଞା ଜଣେ ଫରମାସ କରିଛନ୍ ଗୀତଟି। ହଁ, ହଁ। କେନ୍ତା ବତ୍ରେ? ବତ୍ରେ, ବତ୍ରେ। ଇ ଧନ୍ୟ ଗୋ ମା, ଏ ତୋର ମହିମା ଗୋ, ମତେ ଜନ୍ମ କରିଥିଲୁ ସିନା। ଆହା! ବାବୁରେ, ହଁ, ବିଲା। ଯାହା ଜାଣିଛୁ ଗାଇଦମା। କେନ୍ତା ବତ୍ରେ ଯିମା? ସବୁ ଯିମା। ଏ ବାବୁ। ହଁ। ଇ ଧନ୍ୟ ଗୋ ମା, ତୋର ମହିମା ଗୋ, ମତେ ଜନ୍ମ କରିଥିଲୁ ସିନା। ଆରେ! ଜନ୍ମ କରି ମତେ ମାନ ଧରିଲୁ ଖାକେ, ଜନ୍ମ କରି ମତେ ମାନ ଧରିଲୁ ଖାକେ। ବାବୁରେ, ଓ! ସେଇ ଦେବକୀ ମାର କେଡ଼େ ବଡ଼ ଭାଗ୍ୟ। ଆହା। ଏ ବାବୁ, ହଁ। ହେଲେ କାଁ ହେଇଛେ ଜାଣିଛୁ? ହଁ, ହଁ। ତାର ଗର୍ଭରେ ମୁଇଁ ଜନ୍ମ ସିନା ନେଲି। ବାବୁରେ, ହଁ। ତାର ବଡ଼ ଭାଗ୍ୟ ଥିଲା, ତାର ଗର୍ଭରେ ମୁଇଁ ଜନ୍ମ ନେଲି। ହଁ, ହଁ। ହେଲେ ଜନ୍ମ ହେଲେ କାଁ କରବୁ? ହଁ। ତାର କୁଲେ ନାଇଁ ଧରି, କି ଖାକେ ନାଇଁ ଧରି ମା ମତେ। ଟିକେ ଧରି ନାଇଁ ପାରଲା। କାଁ ହେଲା? ହେଥିର୍ଲାଗି। ଏ ବାବୁ, ହଁ। ଏଇ ଜନ୍ମ କରି ମତେ ମାନ ଧରିଲୁ ଖାକେ, ଜନ୍ମ ଧରି ମତେ ଗୋ ନ ଧରିଲୁ ଖାକେ। ଇଟା ତୋର ବିଡ଼ମ୍ବନା। ଇଟା ତୋର ବିଡ଼ମ୍ବନା। ଧନ୍ୟ ଗୋ ମା, ତୋର ମହିମା ଗୋ, ମତେ ଜନ୍ମ କରିଥିଲୁ ସିନା। ବାବୁରେ, ହେଲେ କାଣା ହେଇଛେ? ଆଗୋ ଛୋଡ଼ ଗୋଟି ପୁତ୍ର ମା ଜନମ କଲୁ। ଅଷ୍ଟମ ଗର୍ଭକୁ ଉଦ୍ଗାରି ଦେଲୁ ଗୋ ମା, ଉଦ୍ଗାରି ଦେଲୁ। ବାବୁରେ, ଛଅ ଛଅଟା ପୁତ୍ର ଜନ୍ମ କଲା। ହେଲେ କାଁ କଲା? ସପ୍ତମ ଗର୍ଭକେ ଉଦ୍ଗାରି ଦେଲା। ବାବୁରେ, କେନ୍ତା ବତ୍ରେ ଜାଣିଛୁ? ଆଗୋ ଛୋଡ଼ ଗୋଟି ପୁତ୍ର ମା ଜନମ କଲୁ। ସପ୍ତମ ଗର୍ଭକୁ ଉଦ୍ଗାରି ଦେଲୁ ଗୋ ମା, ଉଦ୍ଗାରି ଦେଲୁ। ଅଷ୍ଟମ ଗର୍ଭରେ ମା ଜନ୍ମ କଲୁ ମତେ, ଅଷ୍ଟମ ଗର୍ଭରେ ମା ଜନ୍ମ କଲୁ ମତେ। ବାବୁରେ, ଅଷ୍ଟମ ଗର୍ଭରେ ଜନ୍ମ କଲା ମତେ, ଆରେ ଯଶୋଦାକୁ ଦେଲୁ ସିନା। ଯଶୋଦାକୁ ଦେଲୁ ସିନା। ଧନ୍ୟ ଗୋ ମା, ତୋର ମହିମା ଗୋ ମତେ ଜନ୍ମ କରିଥିଲୁ ସିନା। ହଁ, ହଁ। ଜୟଦେବ! ଆଜ୍ଞା, ଆଜ୍ଞା। ବାବୁରେ, କାଁ ହେଇଛେ? ହଁ, ହଁ। ସେ ମା ମତେ ଜନ୍ମ କରିଥିଲା ବୋଲି ହଁ, ହଁ, ହଁ। କଂସକୁ ନିଧନ କଲି। ନିଧନ କଲୁ। ବାବୁରେ, ହଁ, ହଁ। ଆର୍ ରାଧାଙ୍କର ସାଙ୍ଗେ ମୋର ଭାବ ରଖଲି। ଭାବ ରଖଲୁ। ଏ ବାବୁ। ହେଥିର୍ ଲାଗି ଫେର୍ ତଲି ପଦରେ କାଣା ଅଛେ? କାଣା ଅଛି? ଆଗୋ ମତେ ଜନ୍ମ କଲୁ ବଲି ଗୋ ମାତ। ବାବୁରେ। ହଁ, ହଁ, ଛାଡ଼ି ଦେ। ଧୀରେ ଧୀରେ ଯିବାକେ ପଡ଼ବା। ହଁ। ତୁହି ଜନ୍ମ କଲୁ ବଲି ଗୋ ମାତ। କଂସକୁ ମାରି ରଖିଲି ଜଗତ ଗୋ ମା, ରଖିଲି ଜଗତ। ତୁହି ଜନ୍ମ କଲୁ ବଲି ଗୋ ମାତ। କଂସକୁ ମାରି ରଖିଲି ଜଗତ ଗୋ ମା, ରଖିଲି ଜଗତ। ସେ ମା, ବାବୁରେ, ସେ ମାର୍ ପାହାର୍ ଧୁଲି ଇ ମୋର୍ ମୁଣ୍ଡେ ହୋ ବୋଲି, ଇଟା କିଏ କହିଛନ୍? ସେ ମାର୍ ପାହାର୍ ଧୁଲି ମୋର୍ ମୁଣ୍ଡେ ହୋ ବୋଲି, ମାର୍ ପାହାର୍ ଧୁଲି ମୋର୍ ମୁଣ୍ଡେ ହୋ ବୋଲି। ବିପିନର ଏ ଭାବନା। ଆଚ୍ଛା। ବିପିନର ଏ ଭାବନା। ଧନ୍ୟ ଗୋ ମା, ତୋର ମହିମା ଗୋ ମତେ ଜନ୍ମ କରିଥିଲୁ ସିନା ମା। ବାବୁରେ। ସେ ମାର୍ ପାହାଧୁଲି ମୋର୍ ମୁଣ୍ଡେ ହଉ ବୋଲି। ଏ ବାବୁ, ଇଟା ବିପିନର ଭାବନା। ଏ ବାବୁ, ସେ ମା କେଡ଼େ ବଡ଼ ଭାଗ୍ୟ କରିଥିଲା, ଆର୍ ସେ ମା ଯଶୋଦା ବି କେଡ଼େ ବଡ଼ ଭାଗ୍ୟ କରିଥିଲେ। ବାବୁରେ, ତେଣୁକରି ମତେ ପାଇଛନ୍। ଜଣେ ମତେ ଜନ୍ମ କଲା, ଆର୍ ଜଣେ ମତେ ପାଲି ପୋଷି ଏଡ଼େ ବଡ଼ କରିଛି। ହେଲେ ବାବୁ, ସବୁ କଥା ଅଲଗେ ଥାଉ, ଆମର୍ ପାଖେ ସମୟ ନାଇନ। ଆମେ ଧୀରେ ଧୀରେ ଟିକେ ଆଗକେ ଯିବାକେ ପଡ଼ବା। ଆଜି କାଣା ହେଇଛି? ହରି ହେ ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ଶୋଇଛନ୍ତି ଦିନେ ମାତା କୋଳରେ। ହରି ହେ ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ଏ ଶୋଇଛନ୍ତି ଦିନେ ମାତା କୋଳରେ। ଦେଖୁ ଦେଖୁ ନିଦ୍ରା ଆସେ ନୟନେ, ଏ ଦେଖୁ ଦେଖୁ ନିଦ୍ରା ଆସେ ନୟନେ। ଆରି ରସବତୀ ରାଧା ଆସି ସପନେ ଯେ କହିଲା ଚାଟୁ ବଚନ। ଆଗୋ ନିଦ୍ରାରୁ ଉଠିଣ ଦେଖିଲେ ମୋହନ ନାରାୟଣ ନାରାୟଣ ହେ। ଏ ନିଦ୍ରାରୁ ଉଠିଣ ଦେଖିଲେ ମୋହନ ନାରାୟଣ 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 ହେ। ପାଶେ ନାହିଁ ମୋର ଜୀବ ଜୀବନ, ପାଶେ ନାହିଁ ମୋର ଜୀବ ଜୀବନ ନାରାୟଣ ହେ। ବାବୁରେ, ତ କେନ୍ତା ବତରା ଆଜି ଦେଖ ତ ସପନରେ ଭେଟି ଦେଇଛେ ଯେ ମୋର ମନ ସେତେ ବୋଲେ ଭଲ୍ ଲାଗୁଛେ ପିଲା। କେନ୍ତା ଲାଗୁଛେ? ମତେ କେନ୍ତା ଲାଗୁଛେ ଜାନଛୁ? କେନ୍ତା ଲାଗୁଛେ? ବାବୁରେ, ଯାହିଁ ଦେଖଲେ ଖାଲି ରାଧାର ମୁହଁ ଝଲକି ଯାଉଛେ। ରାଧାଟା ଦିଶୁଛେ। ହଁ, ହଁ। ଯାହାକେ ଦେଖଲେ ତତେ ରାଧା। ଯାହାକେ ଦେଖଲେ ମତେ ହେନ୍ତା ଲାଗୁଛେ। ଲାଗୁଥିବା, ଲାଗୁଥିବା। ଏ ବାବୁ। ହଁ ପିଲା। ଯେ କେନ୍ତା ବତରା ପାଏମା ମୋର୍ ରାଧା ମାଇକେ ବୋଲୁଛେ? କେନ୍ତା ବତରା ପାଏମା? ହଁ, ହଁ। ହେଟା ଆମର୍ ଦ୍ୱାରା ନାଇଁ ହେଇପାରେ ବାବୁ। ବେଲେ କାହାର ଦ୍ୱାରା ହେବା? ସେ ବୁଢ଼ୀକେ ଡାକ ଦେ। କେନ୍ ବୁଢ଼ୀକେ ଡାକ ଦେବୁ? ସେ ଗୋପପୁରର ବୁଢ଼ୀକେ। ହେ ଗୋପପୁରର ବୁଢ଼ୀକେ? ହେ ଗୋପପୁରର ବୁଢ଼ୀକେ। ଇ ଆମର ଟକରଲିଆନ କେ? ହେ। ବାବୁରେ। ହଁ ବିଲା। ଆମର ଦୂତୀ ସଜନୀକେ ଡାକ ଦେବାକେ ପଡ଼ବା। ହଁ, ହଁ। ହେଲେ କେନ୍ତା ବତା ଡାକ ଦେମା? କେନ୍ତା କଲା କଲା ଡାକ। କଲା କଲା ଡାକ ଦେମା ଏବେ। ହଁ, ହଁ। ହେ ଧନ ମାଲିକେ ମୋରେ ଏ ଦେଖଲା ବେଲୁ, ଏ ଚକା ମୁହିଁକେ ମୋରେ ଏ ଦେଖଲା ବେଲୁ, ଇ ମୋର ମନେ ଚିତ୍ତ ନା ବନା, ଇ ମୋର ମନେ ଚିତ୍ତ ନା ବନା ରେ ସୁନା, ଏ ମୋର ରାନୀ, ମୋର ଧନ, ଆସ ରେ ମୋର ଦୂତୀ ନବୀନା। ବାବୁରେ ଚମାରୁ। ଆଜି କେନ୍ତା ହେଇଛେ ଜାନିଛ? କେନ୍ତା ତତେ ଯେନ୍ତା ହେଇଛେ ମତେ ବି ହେବେ ମା। ହେ ଚମରୁ ଆଜି ନାଇଁ ଥିଲେ ମୋର ଜୀବନ ଆର୍ କେନ୍ ବାଞ୍ଚିଥିତା ପିଲା? ହେ ଚମରୁ ନେ ଚଲୁଛୁ ଗା ଏଥର। କାଁ ହେଇଛେ ଜାନିଛ? ହେ ଚମରୁ ନେ ଚଲୁଛୁ। ନାଇଁ ସେ, ହଁ। ତୁଇ ତ ଗାଈ ଖୁଦି ପକାଲୁ ସେ ଆଗକେ। କିଏ? ତୁଇ ବ। କେନ୍ ଆର୍ କେ କୁଡ଼ି? ତୁଇ ଗାଈ ଖାଇ ପକାଲୁ ସେ ଆଗକେ ପଲେଇ ଗଲୁ। କେନୁ? ତୁଇ ଗାଈ ଖେଦି ନାଇଁ ଯାଇ? ହଁ। ଆଗକେ ପଲାଲୁ, ଚମରୁ ତୋର ପାଖେ ଥିଲା। ହଁ। ଯେନ୍ତା ହିଟି ପଲି ଝାଟ ହେଇ ପନି ନିକା। ଦୌଡ଼ି ଆଲା ଚମରୁ। ମୁଇଁ ବାବୁରେ, ହଁ, ହଁ। ଆର୍ କେନ୍ତା ହେଲା ଜାନିଛୁ? ଏ ବା, ହଁ। ତତେ ଯେନ୍ ବେମାର ମତେ ବି ହେଟା। ହେନ୍ତା ହେଇଛେ। ହଏ। ଏ ଧନ ମାଲିକେ ମୋରେ ଏ ଦେଖଲା ବେଲୁ। ସେ ରେଢ଼ାଖୋଲିଆନକେ ଦେଖଲା ବେଲୁ। ବାବୁରେ, ହଁ। ଏ ମୋର ମନେ ଚିତ୍ତ ନା ବନା, ଏ ମୋର ମନେ ଚିତ୍ତ ନା ବନା ରେ ସୁନା, ମୋର ରାନୀ, ମୋର ଧନ, ଆସ ରେ ମୋର ଦୂତୀ ନବୀନା। ଦୂତୀ ଗୋ, ଆଜି ତମେ ନାଇଁ ଆଲେ ସଜନୀ, ଏ ପିଣ୍ଡରୁ ପ୍ରାଣ ଆଜି ଛାଡ଼ି ଯିବା। ଏ ବାବୁ, କେନ୍ତା ହେଇଛେ ଜାନିଛୁ? ଏ ଧନ ମାଲିକେ ମୋର ଦେଖଲା ବେଲୁ, ହେ ଚକା ମୁହିଁକେ ମୋର ଦେଖଲା ବେଲୁ, ହେ ନଥ ପିନ୍ଧିକେ ମୋର ଦେଖଲା ବେଲୁ, ହେ ଗୁନା ପିନ୍ଧିକେ ମୋର ଦେଖଲା ବେଲୁ, ଏ ମୋର ମନେ ଚିତ୍ତ ନା ବନା, ଏ ମୋର ମନେ ଚିତ୍ତ ନା ବନା, ଏ ମୋର ମନେ ଚିତ୍ତ ନା ବନା ରେ ସୁନା, ମୋର ରାନୀ, ମୋର ଧନ, ମୋର ଗେହ୍ଲେଇ, ଆସ ରେ ମୋର ଦୂତୀ ନବୀନା, ଆସ ରେ ମୋର, ଏ ଆସ ରେ ମୋର ବିଦୁ ବଦନା। ବାବୁରେ, ଆଜି କେନ୍ତା ହେଇଛେ ଜାନିଛୁ? ଗୋଟେ ବିରି ନାକେ ତାର ନଥଟେ ପିନ୍ଧିଥା, ମୁହଁଟା ଯାଉଥା ଝକି ରେ ସୁନା, ମୁହଁଟା ଯାଉଥା ଝକି। ଏ ବିରି ନାକେ ତାର ନଥଟେ ପିନ୍ଧିଥା, ମୁହଁଟା ଯାଉଥା ଝକି, ମୋର ସୁନାର ମୁହଁଟା ଯାଉଥା ଝକି। ବାବୁରେ, ହେ ନଥଟା କେଡ଼େ ଯେ ଜିନିଷ ବୋ, ଏଡ଼କି ଟିକେ। ହେଲେ ମୋର୍ ମାଇ ଯେନ୍ ଡେବ୍ରି ନାକେ ପିନ୍ଧିଥାନ୍, ଏ ବାବୁ, ହେ ଡେବ୍ରି ନାକେ ଯେନ୍ ପିନ୍ଧିଥାନ୍, ଏନ୍ତା ଦିଶୁଥା ତାକର୍ ମୁହଁଟା ଝକି ଯାଉଥା ପୁରା। ହଁ, ଆର୍ ମୁହଁକେ ସାଜି ଯାଉଥା। ବାବୁରେ, ଆଗୋ ଡେବ୍ରି ନାକେ ତାର ନଥଟେ ପିନ୍ଧିଥା, ମୁହଁଟା ଯାଉଥା ଝକି, ମୋର୍ ସୁନାର ମୁହଁଟା ଯାଉଥା ଝକି। ଏ ମତେ ଦେଖି କରି ହସି ଦେଲା ବେଲୁ, ନାଇଁ ପାରୁଛେ ମୁଇଁ ଟାକି ରେ ରାନୀ, ନାଇଁ ପାରୁଛେ ମୁଇଁ ଟାକି। ଏ ଡେବ୍ରି ନାକେ ତାର ନଥଟେ ପିନ୍ଧିଥା, ମୁହଁଟା ଯାଉଥା ଝକି ରେ ସୁନା, ମୁହଁଟା ଯାଉଥା ଝକି। ମତେ ଦେଖି କରି ହସି ଦେଲା ବେଲୁ, ନାଇଁ ପାରୁଛେ ମୁଇଁ ଟାକି ରେ ଧନ, ନାଇଁ ପାରୁଛେ ମୁଇଁ ଟାକି। ଏ ସୁନା କି ରୂପା ଥି ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ସେଟା ସୁନା କି ରୂପା ଯେ ବାବୁ, ମୁଇଁ କିଛି ଜାନି ନାଇଁ ପାରଲି। ଆରେ ସୁନା କି ରୂପା ଥି ଦିହିଟା ଗଢ଼ା ଯେ, ଏ ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ଏନ୍ତା ଦିଶୁଥିଲା। ପୁରା ଏନ୍ତା ଦିଶୁଥିଲା। ଏନ୍ତା ଦିଶୁଥିଲା। ହଁ, ଝକ୍ ଝକ୍ କରୁଥାଏ ମୁହଁ ଏକବାରି। ହେଟା କଲର ଦେଲାଟା ରେ ବେଟା। ହେନ୍ତା ନାଇଁ ସେ ବାବୁ। ହଁ। ଯେତେବେଲେ ଜନ୍ ଉଦସି ଯେନ୍ତା ଦିଶସି, ମୋର୍ ମାଇ ବି ହେନ୍ତା ପାଚଲା ବେଲ୍ ଲେଖେନ୍ ଦିଶୁଥାନ୍। ଉଦଲା ବେଲ୍ ଭଲିଆ। ହଁ। ଲାଲ୍ ଗଲ୍ ଗଲ୍। ଆର୍ ମୁହଁ ଏତେ ସୁନ୍ଦର ଦିଶୁଥା, ନାଇଁ କହ ତ। ହେଇଥିବା, ହେଇଥିବା। ବାବୁରେ। ହଁ, ହଁ। ଏ ଜନ୍ ତୁଇ ଥା ମୁଇଁ ଉଦମି ବୋଲୁଛନ୍। ହଁ। ଏତେ ସୁନ୍ଦର ଦିଶୁଛନ୍ ମୋର୍ ମାଇ। ବହୁତ ସୁନ୍ଦର, ବହୁତ ସୁନ୍ଦର। ଆରେ ସୁନା କି ରୂପା ଥି ଦିହିଟା ଗଢ଼ା ଯେ, ଏ ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ଇ ମୋର୍ ମୋହନେ ଚିତ ନା ବନା, ଇ ମୋର୍ ମୋହନେ ଚିତ ନା ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ବିଦୁ ବଦନା, ଏ ଆସ ରେ ମୋର୍ ବିଦୁ ବଦନା। ବାବୁରେ, ତାରପରେ କାଣା ହେଇଛେ? ଆଗୁ କାଣା ମାଖି ଥିଲା ଦିହି ଗୁଟା ଯେ ତାର ବାସନା ଯାଏ ଚହଟି, ସୁନା ବାସନା ଯାଏ ଚହଟି। ଏ କାଣା ମାଖି ଥିଲା ଦିହି ଗୁଟା ଯେ ତାର ବାସନା ଯାଏ ଚହଟି, ସୁନା ବାସନା ଯାଏ ଚହଟି। ଆର୍ ଛମ୍ ଛମ୍ କରୁଥା ପଏଁରି ପାଞ୍ଜଲ, ତାର ଧକ୍ ଧକ୍ କରୁଥା ଛାତି ରେ ଧନ, ଧକ୍ ଧକ୍ କରୁଥା ଛାତି। ତାକେ ନି ପାଏଲେ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ମୋହରା ନି ଖାଇବୁ। କାଁ ହେଲା ଯେ ନି ଖା? ଆର୍ ଜାଗା ଆନ୍ଦୁ ବୋଲେ ବୋଲୁଛୁ, ହଁ ବୋଲୁଛୁ। ଛେରି ମୁତିକିରି ମରସନ୍। ଏ ବାବୁ, ହଁ। ଛେରି ମୁତିକିରି ମରୁନ୍। ହଁ। କି ବାନ୍ତି ଉକାଲ ହେଇ ମରୁନ୍। ହଁ। ଯେନ୍ତି ହେଲେ ବାଜି ମରମି, ଯଦି ନି ପାଏଲେ, ଆଗୋ ତାକେ ନି ପାଏଲେ, ଏ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ଆହା। ବାବୁରେ। ପିଲା ବଡ଼ା ଗୁଲଗୁଲା ହେଲାନ। ଏ ତାକେ ନି ପାଏଲେ ମୋହରା ଖାଏମି, ମୋହରା ଖାଏମି, ଉଚକି ହେଇ ମରେମି। ଏ ଚମରୁ, ଜାନ ହେଲେ ବଘାଏ ଦେବୁ। ଏ ତ ବଢ଼େ ଖରାପିଆଟା ବୋ। ସେଟାକେ ନେଇ ପଠାବୁ। ବାବୁରେ। ଷ୍ଟେସନ ନା। ହେନ୍ତା କରସି। ହଁ। ଏ ତାକେ ନି ପାଏଲେ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ଏ ଦେଖ ତ ବିପିନର ଏ ଭାବନା, ଦେଖ ତ ବିପିନର ଏ ଭାବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ଦୂତୀ ନବୀନା। ଏ ଧନ ମାଲିକେ ମୋର୍ ଦେଖଲା ବେଲୁ, ଏ ଚକା ମୁହିଁକେ ମୋର୍ ଦେଖଲା ବେଲୁ, ଏ ମୋର୍ ମନେ ଚିତ ନା ବନା, ଏ ମୋର୍ ମନେ ଚିତ ନା ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ଦୂତୀ ନବୀନା, ଆସ ରେ ମୋର୍, ଏ ଆସ ରେ ମୋର୍ ଦୂତୀ ନବୀନା। ବାବୁରେ, ତ କେନ୍ତା କଲା ଆମର ଦୂତୀ ଶୁନବି ବୋଲୁଛେଁ। ଟିକେ ରସେଇ ବସେଇ କରି ଡାକ ଦେ। କେନ୍ତା କରି ରସେଇ କେ ଡାକ ଦେ ମାଝେ ଶୁନବେ। ବସେଇ କରି ରଡ଼ି ରଡ଼ି ଘାଟା। ଆ ରସାଲି ରେ, ତୋର ରସିଆ ତତେ ଡାକୁଛେ। ଆରେ ଧୀରେ ଧୀରେ ଆଲୋ, ତୁଇ କଲେ କଲେ ଆଲୋ। ଏ ଧୀରେ ଧୀରେ ଆଲୋ, ତୁଇ କଲେ କଲେ ଆଲୋ। ତୋର ରାଜୁ ତ ତତେ ଡାକୁଛେ। ଗୁରିଆ ଘାଟିଆ ରାଜୁ ତ ତତେ ଡାକୁଛେ। ବାବୁରେ, ଏ ତୁଇ ଆ, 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 ଦୂତିକା ରେ, ତୋର କହ୍ନେଇ ତତେ ଡାକୁଛେ। ଏ ଧୀରେ ଧୀରେ ଆଲୋ, ତୁଇ କଲେ କଲେ ଆଲୋ, ବାବୁରେ। ତାର ସୁରେ ସୁରେ ସୁତ୍ରେ ସୁତ୍ରେ ଯିବୁ କି ବତାବାକେ ପଡ଼ବା? ହଁ, ଚାଲି ଦେ। ଏ ଧୀରେ ଧୀରେ ଆଲୋ, ତୁଇ କଲେ କଲେ ଆଲୋ। ଏ ତୋର ରସିଆ ତତେ ଡାକୁଛେ, ଇ ତୋର କହ୍ନେଇ ତତେ ଡାକୁଛେ। ଚାଲି ଦେ। ଅଜା। ତୁଇ ଆ, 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 ରସାଳୀ, ରସିଆ ତତେ ଡାକୁଛେ। ତୁଇ ଆ, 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 ରସାଳୀ ରେ, ରସିଆ ତତେ ଡାକୁଛେ। ଏ ଧୀରେ ଧୀରେ ଆଲୋ, ତୁଇ କଲେ କଲେ ଆଲୋ। ଏ ଧୀରେ ଧୀରେ ଆଲୋ, ତୁଇ କଲେ କଲେ ଆଲୋ। ଏ ତୋର ମନ ତ, ଏ ମୋର୍ ମନ ତ ନାଇଁ ମାନୁଛେ, ଏ ତୋର ରସିଆ ତତେ ଡାକୁଛେ। ଏ ତୁଇ ଆ, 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 ଦୁତି କାନେ ତୋର ରସିଆ ତତେ ଡାକୁଛେ। ଏ ତୁଇ ଆ, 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 ଦୁତି କାନେ ତୋର ରସିଆ ତତେ ଡାକୁଛେ। ବାବୁରେ, ମୋର୍ ଭାଇମାନଙ୍କର ମନ ଛନ୍ ହେବାଲାନ, ତେଣୁକରି ଦୁତି ଫେର୍ ଆସୁନ୍, ଦୁତି ଫେର୍ କଲେ କେନ କିଛିଟା ପାରବା, ଆଗକେ ଆମେ ବଢ଼ି ପାରମା। ଏ ବାବୁ, ତେଣୁକରି ଦୁତି ଘରେ ଆଇଲେ କାଁ ବୋଲବୁ? ବାବୁ ଡାକୁଥିଲା। ବାବୁ ତମକୁ ଡାକୁଥିଲା, ଆର୍ ବାବୁର ପାସକେ ଘା ଯାଉଁ ବୋଲବୁ। ହଁ, ହଁ। ଆର୍ ମୁଇଁ ଯାଉଛେଁ ପିଲା। ଯା। ଟାଟା। ବାଏ ବାଏ।